ହ୍ୟାଲୋ, ହାଏ, ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ରେ ଥିବେ। ମୁଇଁ ବି ଭଲ୍ରେ ଅଛେଁ, ବାକି ମତେ ଟିକେ ଥଣ୍ଡା ଧରି ଦେଇଛେ। କାଁ ହେଲା ଯେ କି ରାଉରକେଲାନେ ବହୁତ ଟିକେ ଥଣ୍ଡା ଅଛେ, ଥଣ୍ଡା ପଡୁଛେ। ତ ସେଇ ଚଲତେ ମତେ ଟିକେ ଥଣ୍ଡା ଧରି ଦେଇଛେ ବହୁତ ଜ୍ୟାଦା ହିଁ। ଆଉ ବାକି ଭିଡ଼ିଓ ଅପଲୋଡ଼ କରବାର ଥିଲା, ହେଥିଲାଗି ମୁଇଁ ଟିକେ ଇଟା ଟିକେ ଇଏ କରିକିନା ଭଏସ୍ ଓଭର୍ କରି ଦଉଛେଁ, ନିଲେ ଫେର୍ ବହୁତ ବହୁତ ଲେଟ୍ ହେଇଯିବା। ସୋ ଇଟା ତ କରବାର୍ ଲାଗି ବାଧ୍ୟ ଆଏ, ହେଥିର୍ ଲାଗି। ତ ଇଟା ଦେଖୁନ୍, ଇଟା ମୁଇଁ ଗୁଟେ ଜାଗାକେ ନା ବାହାରି ଯାଇଛେଁ, ତ ଇଟା ବସ୍ ଜର୍ଣ୍ଣି କରୁଛେଁ। ତ ଇଟା ମତେ ମା ଛାଡ଼ି ଆସିଥିଲେ ବସ୍ ଷ୍ଟାଣ୍ଡକେ। ଫିର୍ ଇଟା ନାଇଟ୍ରେ ଇଟା କେନ୍ ଗୁଟେ ଜାଗାନେ ଇଟା ରଖିଥିଲା ଯେ ଇଟା ମେଲା ଲାଗିଥିଲା, ତ ମୁଇଁ ଟିକେ ଭାବଲି କି ବଢ଼ିଆ ଦେଖାଯାଉଛେ କହିକିନା ଇଟା ଟିକେ ମୁଇଁ ସୁଟ୍ କରିଦେଇଥିଲି। ଫିର୍ ରଖିଥିଲା ଯେନେ କି ଡିନର୍ କରବାର୍ ଥିସି ରାତିରେ, 10 ବଜେ ରଖିଥିଲା ସାୟଦ୍, ଝାରସୁଗୁଡ଼ା ପାଖାପାଖି ଏନେ ରଖିଥିଲା। ତ ସେନେ ରଖିଲା ବେଲେ ମୁଇଁ ହେଟା ଟିକେ ସୁଟ୍ କରିଦେଇଥିଲି। ଫିର୍ ଇଟା ମୁଇଁ ପହଞ୍ଚି ଯାଇଛେଁ ଯେନେ ମୋର୍ ଡେଷ୍ଟିନେସନ୍ରେ ପହଞ୍ଚବାର୍ କଥା। ଡେଷ୍ଟିନେସନ୍ ତ ନୁହେଁ ପହଞ୍ଚେ, ଇଟା ଅଧା ମଝି ରାସ୍ତାର ସଫର୍ ଆଏ। ତ ଇଟା ଅଧାରୁ ହିଁ ମୁଇଁ ଦେଖଉଛେଁ, ଇଟା ହଉଛେ ପହଞ୍ଚି ଯାଇଛେଁ, ଇଟା ମୁଇଁ ସୋରଡ଼ା ଜଳଭଣ୍ଡାର, ଯେନ୍ଟା କି ବରହମପୁର ସାଇଡ଼୍ ଆଡ଼େ ଅଛେ। ସୋ, ଇଟା ସେ ସୋରଡ଼ା ଜଳଭଣ୍ଡାର ଯିବାର ରାସ୍ତା ଇଟା ଆଏ। ଆଉ ହେଟା ଗୁଟେ ବହୁତ ବଡ଼ ପିକନିକ୍ ସ୍ପଟ୍ ହିଁ ଆଏ। ତ ମୁଇଁ ହେଇ ଟାଇମ୍ରେ ଯାଇଥିଲି ଯେତେବେଲେ କି ପିକନିକ୍ ସ୍ପଟ୍ ମାନେ ଯେତେବେଲେ ପିକନିକ୍ ଚାଲିଥିଲା, ପିକନିକ୍ ଟାଇମ୍ରେ। ଆଉ ଏବେ ବି ପିକନିକ୍ ହିଁ ଚାଲିଛେ, ପିକନିକ୍ ଲାଗି ତ ଏଛେନ୍କା ସବୁନେ ଭିଡ଼୍ ଆଏ। ତ ଏହି ଜାଗାଟା ବି ବହୁତ ସାରା ବହୁତ ଭିଡ଼୍ ହେଇଯାଇଥିଲା ହେଇ ଟାଇମ୍ରେ ମୁଇଁ ଯେତେବେଲେ ଯାଇଥିଲି। ଇଟା ହଉଛେ ଡିସେମ୍ବର ଲାଷ୍ଟ ଟାଇମ୍ରେ ହିଁ ଯାଇଥିଲି, ତ ବହୁତ ଭିଡ଼୍ ଥିଲା। ନଜାରା ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ସାଇଡ଼୍ରେ ପାର୍କ ବି ବନେଇ ଦେଇଛନ୍। ଆଉ ଏଇଟା ୱାଟର ରିଜର୍ଭୟର କହେମା, ତ ଜଳ ଭଣ୍ଡାର ଆଏ, ତ ରିଜର୍ଭୟର ହିଁ କହେମା। ତ ଇଟା ଇ ଯେନ୍ ଜାଗା ମାନେ ଦେଖୁଛନ୍, ଇଟା ନା ପିକନିକ୍ ସ୍ପଟ୍ ଆଏ। ବହୁତ ସାରା ଗାଡ଼ି ମାନେ ସେନେ ବସ୍ ମାନେ ସବୁ ସାଇଡ଼୍ ଲାଗିଥିଲା ପିକନିକ୍ ଲାଗି। ତ ମତେ ତ ଦେଖିକିନା ମନ ଖୁସ୍ ହେଇଗଲା। ସକାଲୁ ସକାଲୁ ବସ୍ ନୁ ଉତୁରବ ଆଉ ଏନ୍ତା ମସ୍ତ ଜଳ ଭଣ୍ଡାର ଦେଖବ ବେଲେ ତ ଆହୁରି ପୁରା ଦିଲ୍ ଖୁସ୍ ହେଇଯିସି। ଆଉ ସାଇଡ଼୍ରେ ସେ ପାହାଡ଼ ପାଖେ ନଦୀ ଦେଖୁ, କେନ୍ତା ସୁନ୍ଦର ସୁନ୍ଦର ନଦୀ ମାନେ ବହି ବହିକିନା ଯାଇଛେ। ତ ଏନ୍ତା ସିନ୍ ମାନେ ଦେଖିକିନା ତ ମତେ ତ ପୁରା ଦିଲ୍ ଖୁସ୍ ହେଇଗଲା ଆଉ ଟିକେ। ତ ଆପଣମାନକେ ନା ଯଦି ମୋର୍ ଭିଡ଼ିଓ ମାନେ ଯଦି ଭଲ୍ ଲାଗୁଛେ ବେଲେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ମୋର୍ ଭିଡ଼ିଓ ମାନକେ ସବୁ ଲାଇକ୍ କରବେ। ତ ଆଗ୍କେ ନା ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ ଆସୁଛେ, ତ stay tuned to my channel ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଫିର୍ ଦେଖା ହେମା ନେକ୍ସଟ ଭ୍ଲଗ୍ରେ ଆଉ ସୁନ୍ଦର ସୁନ୍ଦର ଭିଡ଼ିଓ ସାଙ୍ଗରେ। Thank you for